ହଁ। ହେଥିର୍ ଲାଗି ମୁଇଁ ବର୍ଷାକେ ଡାକବା ଲାଗି ଗୋଟେ କବିତା ଏନ ପେଶ କରୁଛେଁ ଆଜ୍ଞା। ବର୍ଷାକେ ଡାକବା ଲାଗି? ଆଜ୍ଞା। ଓ ମାଇ ଗଡ୍। ହାଏ ଚାଚା। ଏଇଟା ମୋର୍ ଝି ଗୋଟେ ଗୋ। ନମସ୍କାର। ସିନ୍ଧୁ, କେନ୍ତା ଅଛ? ଭଲ୍ ଅଛେ ଚାଚା, ତମେ କେନ୍ତା ଅଛ? ମୁଇଁ ବି ଭଲ୍ ଅଛେ। ଆଜି ଅଶୋକ ଆଜ୍ଞା କେ କେନ୍ତା ଏତ୍କି ମନ କରୁଛ ହୋ? ଭଲ୍ ବଜାସନ୍ ଆରି ତାକର୍ ମତେ ଭଲ୍ ଲାଗ୍ସି। ଯେ ଆମକେ ବି ତ ଥିଅ ନା ବେଲେ ହେତା। ଆମରଟା ଆମକେ ମନ ନାଇଁ କରି ହୋ। ନାଇଁ, ନାଇଁ, ତମେ ଆସିଲା କେ ଖୁବ୍ ଭଲ୍ ଲାଗଲା। ହ୍ୟାଲୋ ଦର୍ଶକ ବନ୍ଧୁ, ନମସ୍କାର। ଜୟ କଳା, ଜୟ କଳାକାର, କଳାକେ ଆଉ କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁ ମାନକେ ଆଉ ଗୋଟେ ଫ୍ରେଶ ଭିଡ଼ିଓ, ନୂଆ ଭିଡ଼ିଓରେ ସ୍ୱାଗତ କରୁଛେ ମୁଇଁ ଆପଣଙ୍କର ଚିନୁ ଭାଇ। ଆଉ ଆଜି ଆକ୍ଚୁଆଲି ଆମେ ପ୍ରୋଗ୍ରାମ ଆସିଥିଲୁ ଇନେ, କାଁ ଗାଁ ଏଟା? ମାଲଗାଁ, ମାଲପଡ଼ା, ମାନେ ସିଂଝର, ସିନାପାଲି ପାଖର, ସିଂଝର ପାଖର ମାଲପଡ଼ା। ତ ପିପଲା ନାଟରେ ମୁଇଁ ଫାର୍ଷ୍ଟ ଟାଇମ୍ ଆସଲି ଆକ୍ଚୁଆଲି ପିପଲା ନାଟ ଏ ବର୍ଷ। ଆଉ ନାଟକ ବି ବହୁତ ସୁନ୍ଦର ହଉଛେ। ଆମର ମଧୁସୂଦନ ସାହ ଆଜ୍ଞା ତାଙ୍କର ଲେଖା, ଦୁର୍ଯ୍ୟୋଧନ ଚଣ୍ଡୀ ଆଜ୍ଞାଙ୍କର ନିର୍ଦ୍ଦେଶନା। ଯାହା ବି ହଉ, ପ୍ରଥମ ଥର ଏତେ ବଡ଼ ଲୋକମାନର ସାଙ୍ଗେ କାମ କରବାର ସୁଯୋଗ ମିଲଲା। ମଧୁସୂଦନ ସାହ ଆଜ୍ଞା ସାଙ୍ଗେ ତ ମୁଇଁ ଯମୁନା ବାହାଲ ନାଟରେ ଯେତ୍କି ଥିଲି, ହେ ଟାଇମରେ କାମ କରି ସାରିଛେ ନା। ତ କିନ୍ତୁ ଦୁର୍ଯ୍ୟୋଧନ ଚଣ୍ଡୀ ଆଜ୍ଞାଙ୍କର ସାଙ୍ଗେ ଫାର୍ଷ୍ଟ ଟାଇମ୍ କାମ କଲି, ଆଉ ପିପଲା ନାଟରେ ଫାର୍ଷ୍ଟ ଟାଇମ୍ କାମ କଲି। ତ ଇନା କିଛି ଅଛେ। ଆଜି ବି ତମେ ଏକା? ସମଧି। ଆମର ସମଧି ଥିଲେ ହେଲା। ଆମର ପେଡ଼ ବାଲା। ହେଁ? ଆରୁ ବରଫ ବାଲା କିଏ ଥିଲେ? ଏ ରେ, ଏଟା ବରଫ ବାଲା। ଏ ବରଫ ବାଲା। ନାଇଁ, ମାଇକ୍ ବାଲା ହେଟା, ମାଇକ୍ ବାଲା। ଏବାର ତ ଦେଖ ଟିକେ। ସମଧି, ଶୁଣ ନୁ। ହଁ। ଆଜି କେନ୍ତା ଲାଗଲା ନାଟ? ନାଟ ବହୁତ ବଢ଼ିଆ ଲାଗଲା। ଆଉ ଆମର ନବୀନ ଭାଇକେ ବି ବହୁତ ବଢ଼ିଆ ଲାଗଲା। ବ୍ୟାକଗ୍ରାଉଣ୍ଡ ସିଙ୍ଗର ବହୁତ ସୁନ୍ଦର ଗାଇଲେ। ଆଉ କାଣା ଥିଲା ନା ସେଟା? ଟାଇଟଲ କାଣା? ମଧୁ ହଜିଗଲା ମହୁ ଫେଣାରେ। ମଧୁ ହଜିଗଲା ମହୁ ଫେଣାରେ। ସେନ ଟାଇଟଲ ଗୀତ ସବୁ ଗାଇଲେ। ଆଉ ଫାର୍ଷ୍ଟ ଗୀତ କାଣା ଥିଲା ନୁ? ଗୋଟେ ଭଜନ ଥିଲା ନାଇଁ କେଁ? ମା ପରି କିଏ ହବ। ମା ପରି କିଏ ହବ। ପ୍ଲିଜ, ଦର୍ଶକ ମାନ ଲାଗି ଟିକେ। ଦି ଥର ଗାଇଦେବି। ହଁ। ଯଶୋଦାର ସ୍ନେହ ଦବ ବସୁଧାଠୁ ସହୁଥିବ, ଦୁଃଖରେ ଆହା କରିବ, ବିପଦରେ ସାହା ହବ। ଲୁହ ଲହୁ ମୂଳ ତାର କିଏ ବା ସହିବ? ମା ପରି, ମା ପରି, ମା ପରି କିଏ ହବ? ସମସ୍ତ ମା ମାନକୁ ମୁଇଁ ଡେଡିକେଟ୍ କରିଛେଁ। ବହୁତ ସୁନ୍ଦର, ବହୁତ ସୁନ୍ଦର। ଚିନୁ ଦାର ଚ୍ୟାନେଲ କେ ସବେ ସବସ୍କ୍ରାଇବ କରନ୍, ଲାଇକ୍ କରନ୍, ଭିଡ଼ିଓ ବହୁତ ମାତ୍ରାରେ ସେୟାର କରନ୍। ଆଉ ଗୋଟେ କଥା ଯେ ନାଟ୍ୟ ଜଗତରେ କେତେ ବର୍ଷ? ଏବେ ଗୋଟେ ବର୍ଷ। ଗୋଟେ ବର୍ଷ। ଫାର୍ଷ୍ଟ ବୋଇଲେ କେନ୍ ନାଟରେ ଥିଲ? ଫାର୍ଷ୍ଟ ମୁଇଁ ଥିଲି ତେତଲିଆପଡ଼ା। ତେତଲିଆପଡ଼ା? ହଁ। ତେତଲିଆପଡ଼ାରେ ଆମ ଶ୍ରୀତମ ଭାଇ କରୁଥିଲେ କେଁ? ହଁ, ସେମାନେ ବି କରୁଥିଲେ। ତ ତାଙ୍କର ବାଦରେ ଆଉ ଗୋଟେ ଟିମ୍ ହେଇଥିଲା, ମୁଇଁ ସେ ନୂଆ ଟିମ୍ ରେ ଥିଲି, ସେ ଟିମ୍ ବି ହେତେ ଦିନ ନାଇଁ ଚାଲି। ତା ପଛେ ସେଟା ଛାଡ଼ଲା ପରେ ମୁଇଁ ଗଲି ସୁନାରୀ ଶିଖମା। ହଁ, ତାରପରେ? ତାରପରେ ନାଇଁ, ପିପଲା ତ ଏଟା ଟେମ୍ପୋରାରୀ ହେ, ବଟ୍ ଆମର ଗୋଟେ ଏବେ ନୂଆ ଟିମ୍ ଗୋଟେ ଚାଲିଛେ। ସେ ଟିମ୍ ରେ ରହବାର ପ୍ଲାନ୍ ଅଛି। କେନ୍ ଟିମ୍ ହଉଛେ ସେଟା? ବରଗୁଡ଼ାରେ। ବରଗୁଡ଼ା। ମାନେ ଆମର ଇ କେନ୍ ବରଗୁଡ଼ା? ଆମର 10 ଫୁଟ ପାଖ। 10 ଫୁଟ ପାଖ। ହଁ, ହଁ, ହଁ। ଠିକ୍ ଅଛେ ଭାଇ। ନବୀନ ଭାଇ, ବହୁତ ସୁନ୍ଦର। ଧନ୍ୟବାଦ। ତାପରେ ଏଇନା ଅଛନ୍ ଆମର ଦୀପକ ଭାଇ। ହାୟ, ହାୟ, ହ୍ୟାଣ୍ଡସମ୍ ହଙ୍ଗ। କେନ୍ତା ଅଛ? ଭଲ୍। ହେଁ? ଏତେ ସୁନ୍ଦରୀ କେନ୍ତା ଦିଶୁଛ କୁହ ତୁ? ହେଁ? କାଣା ଖାଉଛ ଆକ୍ଚୁଆଲି? ଭାତ। ହେଁ? ଭାତ ଦାଲ। ଆମେ ବି ତ ହେଟା ଖାଉଛୁ। ଆମେ କେନ୍ତା ଏତ୍କି ସୁନ୍ଦର ନାଇଁ ହେବାର? ଏକ୍ସଟ୍ରା ଖାଇଦେଇଛୁ। ହେଁ, ଏକ୍ସଟ୍ରା ଖାଇଦେଇଛ। ବୋଲେ ଆମେ ଟିକେ ଏକ୍ସଟ୍ରା ଖାଇଦେଲେ ହେଇଯିବ। ବୋଲେ ଫେୟାର ଲଭଲି ବି। ହେଁ? ଫେୟାର ଲଭଲି ବି ଟିକେ ଲଗେଇ କରି ଖାଇସନ୍। ବାଦରେ ଫେୟାର ଲଭଲି। ଫେୟାର ଆଣ୍ଡ ହ୍ୟାଣ୍ଡସମ୍ ଖାଇଦେଇଛୁ। ଫେୟାର ଆଣ୍ଡ ହ୍ୟାଣ୍ଡସମ୍ ବି। ଯେ fair and handsome, fair lovely ଲଗେଇ କରି ଖାଇସନ୍। ଫେସ୍ ୱାଶ ସବୁ ମିକ୍ସ କରି କରି। ଯେ ଫେପଲ ମାରସି କି ନି? କର ଆଜ୍ଞା, କାଣା ପିଉଛନ୍? ପାନି। ତ ଚାଲନ୍ ଆମର୍ ପେଣ୍ଟିଂ ରୁମ୍ ଆଡ଼େ ଟିକେ ଯିମା, ଆରୁ ପେଣ୍ଟିଂ ରୁମ୍ ର ଭ୍ୟୁ ଇନୁ ଦେଖଉଛେଁ। ଆକ୍ଚୁଆଲି ଏଟା ଯେନ୍ ଛାତ ଉପରେ ଏଟା ଦେଖୁଛନ୍, ଏଟା ହଉଛେ ପେଣ୍ଟିଂ ରୁମ୍। ଆଉ ଚାଲନ୍ ପେଣ୍ଟିଂ ରୁମ୍ କେ ଯିମା, ସବକର୍ ସାଙ୍ଗେ ମିଶମା। ଆମେ ଯିମା ଏବେ ପେଣ୍ଟିଂ ରୁମ୍ କେ। ଆଉ ଏଇନା କାଣା ସେଲଫି କୁଇନ୍ ମାନେ କାଣା କରୁଛନ୍? ହାଇ। ସେଲଫି ହଉଛ କି ଟିକଟକ୍ ବନଉଛ? ନା, ଟିକଟକ୍ ନାଇଁ ବନବା, ସେଲଫି ହଉଛୁ। ହେନ୍ତା କେଁ? ହେଲୋ, ସେଲଫି ହେଲୋ। ହଏ। କି ସେଲଫି ହେଲୋ? ସେଲ୍ଫି ହେଲା। ହାଏ ଚାଚା। ଏଟା ମୋର୍ ଝି ଗୋଟେ ଗୋ। ନମସ୍କାର। ସିନ୍ଧୁ, କେନ୍ତା ଅଛ? ଭଲ୍ ଅଛେ ଚାଚା, ତମେ କେନ୍ତା ଅଛ? ମୁଇଁ ବି ଭଲ୍ ଅଛେ। ଆଜି କେନ୍ତା ଲାଗଲା ଗୋ ନାଟ? ଆଜି ଭଲ୍ ଲାଗଲା ଚାଚା। ମୁଇଁ ଫାର୍ଷ୍ଟ ଟାଇମ୍ ତମର ସାଙ୍ଗେ ମୋର୍ ଫାର୍ଷ୍ଟ ଆଜି। ଆଗରୁ ନାଇଁ କଲାର କେଁ? ଆମେ ଚିଙ୍ଗରା ଫଟା ନାଟ କରିଛୁ ନା। ହେଟା ଚିଙ୍ଗରା ଫଟା ନେ, ଆଜି ତ ଫାର୍ଷ୍ଟ। ଆଉ କେନ୍ତା ଲାଗଲା? ଧନ୍ୟବାଦ। ଆଉ ଭଲ୍ ଲାଗଲା। ଖୁସି ଅନୁଭବ ତମେ କେନ୍ତା ଅଛ? ଆମର ବାପ୍ ଝି ଯୋଡ଼ି କେନ୍ତା ଦିଶୁଛନ୍, ସବୁ ଲୋକ କମେଣ୍ଟ କରିକିନା କହେବେ। ଆଉ ଏନେ ଆମର ଗୌରବ ଭାଇ, ଯମୁନା ବାହାଲରେ ବହୁତ କାମ କରିଛୁଁ ଲଗାତାର 3-4 ବର୍ଷ ପତେ। ଲାଷ୍ଟ ବର୍ଷ ତ ଛାଡ଼ଲ? ହଁ, ଲାଷ୍ଟ ବର୍ଷ ଛାଡ଼ଲି ଗୋ। ତାପରେ ଆଉ କେନ୍ତା ଅଛ? ଆଉ ଏବେ ଠିକ୍ ଅଛେ ଦାଦା। ବହୁତ ସୁନ୍ଦର ଦେଖାଯାଉଛ। ସତେ କେନ୍ତା ଦାଦା? ଠିକ୍ ଅଛେ। ମୁଇଁ ତ ଜାନିଛି ତୁମେ ଆଜି ଆସବ ବୋଲିକରି। ଓ ମାଇ ଗଡ୍, ଆକ୍ଚୁଆଲି ସୁନ୍ଦରୀ ଲୋକମାନେ ବୋଲେ ଏନ୍ତା ନା କେଁ? ଆୟ ହାୟ। ଆଉ ଆମର ହିରୋଇନ ଭାଇ ଅଛ? ଲାଜେ ହଉଛ? ହିରୋଇନ ବି ଲାଜେ ହେବାଟା କେଁ? ଏ ଭଗବାନ। ତେ ଚେହେରା ତ ଦେଖୁଁ ଟିକେ। ତମେ ତ ଏଲାମ ବି କାଣା କଲମପୁର ନେ ଦେଖିଥିଲ ନା ଯେ ତମକେ? କଲମପୁର ନେ ଦେଖିଥିଲ? ହଏ, ଏଙ୍କରିଂ କରୁଥିଲ ଯେ ତମେ। ତ ଇନେ ଦେଖଲ ଯେ କେନ୍ତା ଲାଗଲା? ଭଲ୍ ଲାଗଲା ପୁରା। ଭଲ୍ ଲାଗଲା। ତ ଚେଁ କଲା କି ଚିଟ୍ କଲା କି ପୁଟ୍ କଲା? ଆଉ? ଭଲ୍ ଲାଗଲା, ବେଶୀ ଭଲ୍ ଲାଗଲା। ହଁ, ଦେ ଟାଙ୍ଗରି ବୁଢ଼ୀ। ମଧୁସୂଦନ ଆଜ୍ଞା ଅଛନ୍। ଆଜ୍ଞା, ଜୟ କଲା ଆଜ୍ଞା, ନମସ୍କାର। ଜୟ କଲା, ଜୟ କଲା, ବହୁତ ନମସ୍କାର। ବହୁତ ଖୁସି ଲାଗଲା ଆଜି ମତେ। ଯେ ମୁଇଁ ହଠାତ୍ ଗୋଟେ ଭାବି ନାଇଁ ପାରଲି ଆଜି ଯେ, ମାନେ ଚିନୁ ଭାଇ ଆଜି ମୋର୍ ପାର୍ଟିକେ ଆସବେ ବୋଲିକରି ମୁଇଁ ଭାବି ନାଇଁ ଥି। ଯେତେବେଲେ ଦେଖିଦେଲି, ମତେ ବହୁତ ଖୁସି ଲାଗଲା। ସେ ଖୁସିକେ ଆର୍ ମୁଇଁ ବର୍ଣ୍ଣନା ନାଇଁ କରିପାରେ, ଜାନଲେ କି ନି। ଯାହା ବି ହଉ, ବହୁତ ବହୁତ ଖୁସି ଲାଗଲା। ଚିନୁ ଭାଇ, ଏ ଭଳିଆ ଆମକେ ସାଥ ଦିଥ, କଲାକେ ସମ୍ମାନ ଦିଅ, କଲାକେ ବଞ୍ଚେଇ ରଖ, ମୋର ଏତ୍କି ଆଶା ଭରସା। ମତେ ତ ଆଗରୁ ଆମର୍ ଯମୁନା ବାହାଲରେ ଥିଲା ବେଲେ, ଆଜ୍ଞା ସାଙ୍ଗେ ଥରେ କେତେ ବହୁତଟା ଷ୍ଟେଜ୍ କରିଛେଁ। ଅନେକ ଗୁଡ଼ା ଷ୍ଟେଜ୍ କରିଛେଁ ଯମୁନା ବାହାଲରେ ଚିନୁ ଭାଇ ସାଙ୍ଗେ। କିନ୍ତୁ ଆଜି ମୋର୍ ପାର୍ଟିକେ ଯେତେ ଆସଲ, ମୋର୍ ବୋଲିକରି କହୁଛେ ବଲ, କଲା ତ ମୋର୍ ନାଇଁ, ସମସ୍ତଙ୍କର କଲା ଏଟା। କିନ୍ତୁ ତଥାପି ମୋର୍ ବୋଲିକରି ଛାତି ପିଟିକରି ଗର୍ବ କରୁଛେ। ନିହାତି, ନିହାତି। ସମସ୍ତେ କଳାକାର ମାନଙ୍କୁ ସମସ୍ତଙ୍କର ସହଯୋଗ ଲାଗି ଆଜି ଗୋଟେ ଯେନ୍ ଅନୁଷ୍ଠାନ ଗୋଟେ ଗଠନ କରିଛେ ପିପଲାରେ, ମା ଭଣ୍ଡାରଘଣି ନାଟ୍ୟ କଲା ଅନୁଷ୍ଠାନ। ଆମର ବିଶେଷ କରି ମୋର୍ ସହଯୋଗ ଅଛନ୍, ମୁଇଁ ତ ବହୁତ ବହୁତ ଧନ୍ୟବାଦ ଦେବି, ବହୁତ ଶ୍ରେୟ ଦେବି ମୋର୍ ମାନେ ସାନ ଭାଇ କହିଲେ ବି ଚଲବା, ମୋର୍ ଅଶୋକ କର ଆଜ୍ଞାକେ। ତାଙ୍କର ଆପ୍ରାଣ ଉଦ୍ୟମ ବଲରେ ଆଜି ଆମେ ପାଞ୍ଚଟା ଛଅଟା ପ୍ରୋଗ୍ରାମ କଲୁ, ଆର୍ ସବୁ ଜାଗାରେ ଭଲ୍ ନାମ କମେଇଛୁଁ। ଆଜି ଆର୍ ମୋର୍ ଚିନୁ ଭାଇ ଆଜି ଯେତେବେଲେ ମୋର୍ ଆସିଛନ୍, ସେଥିଲାଗି ମତେ ବି ଆଜି ବହୁତ ଖୁସି ଲାଗୁଛେ। ଆଉ ପିପଲା ନାଟକ ବିଷୟରେ ଏବେ ତ ବହୁତ ଭାଇରାଲ ବି ହଉଛେ, ଆଉ ରିସେଣ୍ଟଲି କେନ୍ କମ୍ପିଟିସନରେ ବି ହଁ, ଯାଇଥିନୁ ଆମେ, ଫାଷ୍ଟ ଓପନ କରିଥିନୁ ଗାଁରେ। ହଁ। ଆଉ ଆମେ 8 ଦିନ କି 10 ଦିନ ପରେ ଯାଇଥିନୁ କୋଇଲିମୁଣ୍ଡା, ଯେନ୍ଟା କି ଆମର ଚନ୍ଦାହାଣ୍ଡି ବ୍ଲକର ବର୍ଡର ଜାଗାଟା, ଛତିଶଗଡ଼ ଚନ୍ଦାହାଣ୍ଡି ବର୍ଡରର। ସେନେ ନାଟ ଆମେ ଫାଷ୍ଟ ପ୍ରାଇଜ୍ ପାଇଥିନୁ, ଆଉ ଆମକେ 40,000 ଟଙ୍କା ଦେଇଥିଲେ, ବହୁତ ପ୍ରଶଂସା କରିଥିଲେ ସେନେ। ନିହାତି, ବହୁତ ଖୁସି। ଆଉ ଆଜି ବି ମୁଇଁ ଦେଖିଲି ନାଟକ, ବହୁତ ସୁନ୍ଦର, ଲୋକକେ ରଖବା ଲାଗି ଗୋଟେ ଯଥେଷ୍ଟ କାହାଣୀ ଅଛେ ସେନେ। ସେଟା ହଉଛେ ଆପଣମାନଙ୍କର ସମସ୍ତଙ୍କର ଭଲ ପାଇବା ଏକା ମତେ ଖୁସି ଦଉଛେ, ଜାନଲେ କି ନି? ହଏ। ଆଉ ଆମେ ତ କାମ କରିଛୁ ସେନେ, ଆମକେ ଯେତିକି ଖୁସି ଲାଗୁଛେ, ଦର୍ଶକ ତ ଲାଷ୍ଟ ପତେ ଥିଲେ, ନିହାତି ଦର୍ଶକକେ ବି ଭଲ ଲାଗିଛି, ନାଇଁ ବୋଲେ କିଏ ସକାଳ ପୁଆ ପତେ ବସିକରି ନାଇଁ ଦେଖେ। ହଁ, ହଁ। ତ ଆପଣ ନିଜେ ଏଇଟା ରଚନା କରିଛନ୍ ନାଟକ? ହଁ, ମୋର୍ ମଧୁ ହଜିଗଲା। ମଧୁ ହଜିଗଲା ମହୁ ଫେଣାରେ। ଲୋକ୍ ତ କହେସନ୍ ଯେ ତାର୍ ନାଁ ମଧୁ, ଯେ ମଧୁ ବୋଲି କହେସନ୍, କିନ୍ତୁ ଆକ୍ଚୁଆଲି ନାଇଁ, ସେ କାହାଣୀର ଶୀର୍ଷକ ଅଲଗା ଅଛେ। କାହାଣୀ ଶୀର୍ଷକ ଅଲଗା ଅଛେ। କିନ୍ତୁ ମାନେ ଲୋକକେ ସେ ଭଳିଆ ଗୋଟେ ସସ୍ପେନ୍ସ ଭାବବେ ବୋଲିକରି ମୁଇଁ ସେ ଭଳିଆ ନାଁଟା ଦେଇଛେଁ। ନିହାତି, ନିହାତି, ବହୁତ, ଟାଇଟଲ ବି ସୁନ୍ଦର, ନାଟକ ବି ସୁନ୍ଦର, ଆଉ ସବୁ ପୁରା ଅଲ୍ ଆର୍ଟିଷ୍ଟ ସବୁ। କିନ୍ତୁ ମୁଇଁ ସବୁବେଲେ ଚାହୁଁଛେ ଆପଣମାନଙ୍କର ଏମିତି ଭଲ ପାଇବା ମୋର ଉପରେ ଥାଉ, ଆଉ ନାଟକକେ କେନ୍ତା କରି ଆଗକେ ବଢ଼ବା ସେଟା ଆପଣମାନଙ୍କର ସମସ୍ତ ସହଯୋଗ କାମନା କରୁଛେଁ। ନିହାତି, ନିହାତି ଆଜ୍ଞା, ଧନ୍ୟବାଦ ଆଜ୍ଞା। ତ ଆଉ ଆକ୍ଚୁଆଲି ଆମର୍ ଚ୍ୟାନେଲରେ ଫାର୍ଷ୍ଟ ଟାଇମ୍ ଲାଗି ଆସବେ ଆମର୍ ଦୁର୍ଯ୍ୟୋଧନ ଚଣ୍ଡୀ ଆଜ୍ଞା, ପଛ କରି କରି ଠିଆ ଉଠିଛନ୍। କେନ୍ତା ଆଜ୍ଞା, ଭଲ ଅଛନ୍? ଭଲ ଆଜ୍ଞା। ଫାର୍ଷ୍ଟ ଟାଇମ୍ ବି ମିଶୁଛୁ। ଆଜ୍ଞା, ଆଜ୍ଞା। ଆଗରୁ ଫୋନ୍ ଫାନ୍ରେ ଯାହା କଥା ହଉଥିଲୁ, କିନ୍ତୁ ଆଜି ମିଶଲୁ। କେନ୍ତା ଲାଗୁଛେ ମୋର୍ ସାଙ୍ଗେ ମିଶିକରି? ଭଲ ଲାଗୁଛେ ଆଜ୍ଞା। ପୁରା ଖୁସି ହେ, ଆପଣ ଆମର ଟିମ୍କେ ଆସିକରି ଦିନକ ବି ଯାହା ସହଯୋଗ କଲେ, ସେଥିର୍ଲାଗି ଆମେ ବହୁତ ଖୁସି। ଦୁର୍ଯ୍ୟୋଧନ ଚଣ୍ଡୀ ଆଜ୍ଞାକେ ତ ଆପଣ ସମସ୍ତେ ଆଗରୁ ବି ଦେଖିଥିବେ, ବହୁତ ସାରା ଆଲବମ୍ ବନେଇଛନ୍, ବହୁତ ଲେଖା ବି ତାଙ୍କର ପବ୍ଲିଶ ହେଇଛେ। ତାପରେ ନାଟକ ବି ବହୁତ ଗୁଡ଼ା ନାଟକ କରି ସାରିଲା ପରେ ଏଇ ନାଟକ, ବୋଇଲେ କେତେଟା ଖଣ୍ଡେ ନାଟକ ହେଇ ସାରିଲାନ ଅଲରେଡ଼ି? ମୋରଟା 6 ନମ୍ବର, 7 ନମ୍ବର ହେଇଯିବା। ହଁ, ବହୁତ ଆମର ଦେବଭୋଗ କାଣା ଉର୍ମାଲ ସାଇଡ୍ ନାଟକ ମାନେ ଅଛେ। ତାପରେ ଘର ଡାଲଗୁମା। ଆମର କୋକସରା ଡାଲଗୁମା ନାଇଁ କି? ବୋଇଲେ ଆମର ଦେବେନ୍ଦ୍ର ଧାରୁଆ ହିରୋ ତାଙ୍କର ଘର ଗାଁ। ଯାହା ବି ହଉ। ଆଉ ଆମର ଚ୍ୟାନେଲରେ ଫାର୍ଷ୍ଟ ଟାଇମ୍ ଆସଲେ, ଆମର ଦର୍ଶକ ମାନକେ କାଣା କିଛି କହେବେ? କାଣା ଆହୁରି କହିବି? ଆମର ଗୋଟେ, ଯେହେତୁ ଆମେ ଗୋଟେ କବିକେ ଭେଟିଛୁ, ନିହାତି ଗୋଟେ କବିତା ଶୁଣେଇ ଦେନ୍ ଆମର ଦର୍ଶକ ମାନକେ। ସମ୍ବଲପୁରୀ ଚୁଟକୁଲା ଗୋଟେ। ଆଜି କମେଡିଆନ ବି କରିଥିଲେ ଆଜ୍ଞା, ଆଉ ନାଟକର ନିର୍ଦ୍ଦେଶକ ବି ଦୁର୍ଯ୍ୟୋଧନ ଆଜ୍ଞା। ଚୁଟକୁଲା ଗୋଟେ, ସମ୍ବଲପୁରୀ ଚୁଟକୁଲା। ମନେ ବି ନି ପଡ଼ବାର୍ ନା ଆଜ୍ଞା, ଆଜି। ନାଇଁ, ପ୍ରୋଗ୍ରାମ ଆକ୍ଚୁଆଲି ଗରମ ବି ବହୁତ, ଆଉ ଯାହା ବି ହଉ, ଆମକେ ଖୋଲା ଛାତ ତଳେ ମିଳିଥିଲା ଆମର ପେଣ୍ଟିଂ ରୁମ୍, ସେଟା ଗୋଟେ ଖୁସିର କଥା। ଆଉ ଠିକ୍ ଅଛେ, ଆଉ କେବେ ଯଦି ଚଣ୍ଡୀ ଆଜ୍ଞାକେ ଭେଟମୁ ବେଲେ ସେତ୍କି ବେଲେ ବିଲକୁଲ ନାଇଁ ଛାଡୁ। ନେକ୍ସଟ ଟାଇମ୍ ନିହାତି ଦେମା। ଆଜି ପାଟି ବି ଖରାପ ହେଇଗଲା ନା ଆଜି। ହଁ। କେତେଟା ଗୀତ ଗାଇଲେ ଯେ ଆଜ୍ଞା? ନାଇଁ ଆଜ୍ଞା, ଭଲ୍ ନାଇଁ ଲାଗବାର୍ ଆଜି କେନ୍ତା ଯେ ବେଶୀ ଖରାକେ ଜାନୁଛନ୍ ଆଜି। ହଉ, ଠିକ୍ ଅଛେ। ତ ଆଜି ଆସ୍ଲୁ ପିପଲା ନାଟକରେ, ଆଉ ବହୁତ ଖୁସି ଲାଗଲା। ନାଟକ ବି ବହୁତ ସୁନ୍ଦର, ଆଉ ସବୁ ଅଲ୍ ଆର୍ଟିଷ୍ଟ ସବୁ ବହୁତ ବଢ଼ିଆ। ଆମର ହିରୋ ମାନେ କାଇଁ କାଇଁ ଗଲେ? ସବୁ ଭାଗଲେ। ଦୁଲେ ଭାଇ, ଆସ। ଆସ, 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 ଆସ। ଦୁଲେ ଭାଇ ତ ଆମର ପୁରୁଣା ମେମ୍ବର ହେ। ଦୁଲେ ଭାଇ, ଜୟ କଲା। ହ୍ୟାଲୋ ଭାଇ, ନମସ୍କାର। କେନ୍ତା ଅଛ? ଭଲ ଅଛେଁ ତ। ଆଉ ଆକ୍ଚୁଆଲି ଲାଷ୍ଟ ଟାଇମ୍ ଏବେ ଆମର ଭ୍ଲଗ୍‌ରେ ଯେବେ ଆଣିଥିଲୁ, ସେଟା ମେକଅପ୍ ଫେକଅପ୍‌ରେ ଥିଲେ ଯେ ଦର୍ଶକ ବୋଧେ ଚିହ୍ନି ନାଇଁ ପାରୁଥିବେ। ଆମେ ଲାଷ୍ଟ ଗୋଟେ ଭିଡିଓ ଦେଖିଥିବେ, ଆମେ ପ୍ରତାପପୁର ନାଟକର ଭ୍ଲଗ୍ କରିଥିଲୁ। ହଁ, ହଁ। ସେ ଟାଇମ୍‌ରେ ଦୁଲେ ଦା ଯାଇଥିଲେ ନାଇଁ କି? ହଏ, ହଏ। ହେଁ? ପ୍ରତାପପୁର। ହଏ। ହଏ। ମୋଟେରରେ ସେଟା ଆମେ ଭ୍ଲଗ୍ କରିଥିଲୁ। ସେ ଟାଇମ୍‌ରେ ପେଣ୍ଟିଂ ଫେଣ୍ଟିଂ ହେଇଥିଲେ। ଆଉ ଆଜି ଖୋଲା, ଆଜି ଖୋଲା ବଡିରେ। ହଏ ଦାଦା। ମାନେ ଗରମ ବି ବେଶୀ ହଉଛି, ଜଲଦି ଖୋଲି ଖୋଲା, କେତେବେଲେ ଖୋଲସି ବେଲା ଲାଗୁଥିଲା ମକେ ଆଜି। ଆଉ ଗୀତ ତ ବହୁତ ସୁନ୍ଦର ପୁରା। ହଏ, ହେଟା ତମର ଆଶୀର୍ବାଦ ହେଟା। ନିହାତି, ନିହାତି। ଦାଦାଙ୍କର ଆଶୀର୍ବାଦ ବି ସେଟା। ତମର ଆଶୀର୍ବାଦ କି, ଇଏ ସେଟା ସବୁ। ସେଟା ଗଡ୍ ଗିଫ୍ଟେଡ୍ କି, କିଏ ଆଶୀର୍ବାଦ କରିଦେଲେ କି କିଏ ଅଭିଶାପ ଦେଇଦେଲେ। ଖାସ୍ କରି ମକେ କିଏ ନି ଜାଣିଥେ, ଦାଦାଙ୍କର ସକାଶେ ଡାକଲେ, ବଡ଼େନ ପାର୍ଟି ସେମାନେ ମକେ ଡାକଲେ। ତାଙ୍କର ହିସାବେ ମକେ ସବୁ। ଯାହା ବି ହଉ, ଦୁଲେ ଭାଇ ସାଙ୍ଗେ କାମ କଲେ ଖୁସି ଲାଗ୍ସି। ଆଉ ବହୁତ ବଢ଼ିଆ। କଲାକେ ବଞ୍ଚେଇ କରି ରଖିଥିଅ। ଏନ୍ତା ଭଲସେ ଥିଅ, ଆଗକେ ବଢ଼। ଆଉ ସବକର ଭଲ ପାଇବା ସାଉଁଟୁଥିଅ ଆଉ। ନିହାତି, ନିହାତି। ଠିକ୍ ଅଛେ। ତ ଫ୍ରେଣ୍ଡସ୍, ଆଜିର ଭିଡିଓ, ଆଶା କରୁଛେ ସମସ୍ତ କାଣା କହିବେ? ଏ ଆଜ୍ଞା ଇଆଡ଼େ କପି ବାହାର କଲେ ନା, କପି ବାହାର କରୁଛନ୍। ନାଇଁ ନା, ପୁସ୍ ଆର୍ କାଣା ଆଜ୍ଞା, ପୁରା ସବୁ ପୁରା ଖୁଲାସା ହେବା ଆଉ। ଆଜ୍ଞା, ଆମର ଏରିଆ ବେଶୀ ଖରା ହଉଛି। ହଁ। ହେଥିର୍ ଲାଗି ମୁଇଁ ବର୍ଷାକେ ଡାକବା ଲାଗି ଗୋଟେ କବିତା ଏନ ପେଶ କରୁଛେଁ ଆଜ୍ଞା। ବର୍ଷାକେ ଡାକବା ଲାଗି? ଆଜ୍ଞା। ଓ ମାଇ ଗଡ୍। ଆଜିର କବିତାର ଶୀର୍ଷକ ହଉଛେ ଆରେ ବର୍ଷା ଆ। ଓ ମାଇ ଗଡ୍। ଆରେ ବର୍ଷା ଆ, ବିଲ ମାଟି ତତେ ଚାହିଁ ଚାହିଁ କରି ରହି କରିଅଛି ଆଁ ଆଁ। ଆରେ ବର୍ଷା ଆ। କାଣା ବିଲ ମାଟି ଚାହିଁ ଚାହିଁ କରିଅଛି ଆଁ। ବିଲ ମାଟି ତତେ ଚାହିଁ ଚାହିଁ କରି। ହଁ। ଛନ୍ତି ତତେ ଆ ଆ। ହଁ। ଆରେ ବର୍ଷା ଆ। ଆରେ ବର୍ଷା ଆ, ବେଙ୍ଗୁଲି ରାଣୀ ଯେ ଡାକୁଅଛି ତତେ, ପାଟିକୁ କରି ହାଁ। ଆରେ ବର୍ଷା ଆ। ଆରେ ବର୍ଷା ଆ, ଖରାର ତାତିରେ ମଣିଷ ଜାତି ହେଉଛନ୍ତି ହା ହା ହା। ଆରେ ବର୍ଷା ଆ। ଆରେ ବର୍ଷା ଆ, ଖରାର ତାତିରେ ମଣିଷ ଜାତି ହେଉଛନ୍ତି ହା ହା ହା। ଆରେ ବର୍ଷା ଆ। ଆରେ ବର୍ଷା ଆ, ନଈ ନାଲା ଶୁଖି ଚାହିଁ ରହି ତତେ କାନ୍ଦୁଛନ୍ତି ଆ ଆ, କାନ୍ଦୁଛନ୍ତି ଆ ଆ। ଆରେ ବର୍ଷା ଆ। ଆରେ ବର୍ଷା ଆ, ବନ ଜୀବଜନ୍ତୁ ପଶୁ ପକ୍ଷୀ ବିକଲେ ସବୁ ହେଲେ ହାଲିଆ, ବିକଲେ ସବୁ ହେଲେ ହାଲିଆ। ଆରେ ବର୍ଷା ଆ। ଆରେ ବର୍ଷା ଆ, ତୁ ଆସିଗଲେ ଭୂପୃଷ୍ଠବାସୀ ଆନନ୍ଦେ ନାଚିବା ଆ, ଆରେ ବର୍ଷା ଆ। ଆଜିର କବିତା ମୋର ଏତ୍କି ଥିଲା। ନିହାତି ଆଜ୍ଞା, କବିତା ଶୁଣିକରି ଭଗବାନ ବି ବର୍ଷାକେ ଜଲଦି ପଠେଇଦେବେ। ଆମେ ଚାହୁଁଛୁ ଆଜ୍ଞା। ନିହାତି ବହୁତ ଜଲଦି ବର୍ଷା ବି ପଲେଇ ଆସବା। ଆଉ ପୃଥିବୀ ସବୁ ପୁରା ସମସ୍ତେ ପୃଥିବୀ ଜନଜୀବନ ସବୁ ଶାନ୍ତି ହେଇଯିବେ। ଆଜ୍ଞା। ଠିକ୍ ଅଛି ଆଜ୍ଞା, ବହୁତ ବହୁତ ଧନ୍ୟବାଦ। ଯାହା ବି ହଉ, ଆମକେ କବିତା ଶୁଣେଇଲେ ବର୍ଷା ଉପରେ। ତ ଠିକ୍ ଅଛେ ଦର୍ଶକ ବନ୍ଧୁ, ଆଜିର ଭିଡିଓ ଆଉ ଆଜିର ଯେତ୍କି ବି ଆମେ ଯାର୍ ସାଙ୍ଗେ ବି ମିଶଲୁ, ନିହାତି ସବକର୍ ସାଙ୍ଗେ। ଉପେନ୍ଦ୍ର ଭାଇ କାଇଁ ଗଲେ? ଆସ, ଆସ, ଆସ। ପଦେ, ପଦେ, ପଦେ। ନୂଆ ମୁରଲୀ ଭାଇ ବହୁତ ସୁନ୍ଦର ରୋଲ, ସେକେଣ୍ଡ ହିରୋ ରୋଲ କରିଥିଲେ ଆକ୍ଚୁଆଲି ମୁରଲୀ ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ। କେନ୍ତା ଅଛନ୍? ଭଲ ଅଛନ୍। ନୂଆ ହିରୋ ବେଲେ ନାଟ୍ୟ ଜଗତକେ ନୂଆ ଆସିଛନ୍ କି? ନାଇଁ, ନାଇଁ, ନାଇଁ। ନାଇଁ, ନାଇଁ। ପୁରୁଣା। ଓହୋ। 25 ବର୍ଷ ଖଣ୍ଡେ ହେଇଗଲା ନାଇଁ ଆଜ୍ଞା। ହେତେ କେତେ? ହାଏ ଦର୍ଶକ ବନ୍ଧୁ। ଆଉ କେନ୍ତା ଅଛନ୍? ଭଲ ଅଛେ ଆଜ୍ଞା। ଆଉ ଆଜି ମୋର୍ ସାଙ୍ଗେ ରୋଲ ତ ନାଇଁ ସେ, ମୋର୍ ସାଙ୍ଗେ କାମ କରିକିନା ମୋର୍ ମ୍ୟୁଜିକରେ କେନ୍ତା ଲାଗଲା? ନାଇଁ, ବହୁତ ବଢ଼ିଆ ଲାଗଲା। ସତେ କି ମିଛେ ଯେ? ନାଇଁ, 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 ବହୁତ ବଢ଼ିଆ ଲାଗିଥିଲା। ଯାହା ବି ହଉ। ନାଟ କରବା ଲାଗି ବି ଭଲ ଲାଗଲା। ହଁ। ଆଉ ଗୀତ ଗୋଟେ ଶୁଣମା କେଁ? ଆରେ କାଣା ଏଇଟା ଶୁଣ। ଠିକ୍ ଅଛେ, ଚାଲ, ଆମର ହିରୋଇନକେ ଆକ୍ଚୁଆଲି ଛାଡ଼ ଛାଡ଼ ପରେ ନାଇଁ ଲାଗବାର୍। ଶୁନ ନୁ, ହଁ। ଯଦି ଶୁକର ଆଜ୍ଞା ଆମର ଇନେ ଥିଅନ୍ ନା ଗୋ, ଭଲ୍ ହେବା, ତମକୁ ଜୁହାର ଲାଗୋ। ଥିଅନ୍ ନା? ଇ ଲକେ ଥିଅନ୍ କା? ଆସନ୍, ଇ ଲକେ ଥିଅନ୍, ତାମର ପାଖେ ଥିଅନ୍। ମୋକେ ନି କର ନା ତମେ ବେଲେ। ପାଖେ ଯାଉଛେଁ ଯେ, ଆସଲି ଯେ। ହଁ। ଆସଲି। ଉପେନ୍ଦ୍ର ଭାଇ ଘର କେନେ? ରାଜମୋଟେର। ରାଜମୋଟେର। ଓହୋ, ମାଇ ଗଡ୍। ମୁଇଁ ଆଗରୁ କେତେ କଥା ହେଇଛୁ ଫୋନ୍ ନେ, ମୁଇଁ ଦେଖନୁ ନାଇଁ ଜାଣି ପାରବାର୍ ଯେ। ଆଉ ଅଶୋକ ଆଜ୍ଞାକେ କେନ୍ତା ଏତ୍କି ମନ କରୁଛ ହୋ? ଭଲ୍ ବଜାସନ୍ ଆରି, ତାକର ମତେ ଭଲ୍ ଲାଗ୍ସି। ଯେ ଆମକେ ବି ତ ଥିଅ ନା ବେଲେ ହେତା। ଆମରଟା ଆମକେ ମନ ନାଇଁ କରି ହୋ। ନାଇଁ, ନାଇଁ, ତମେ ଆସଲା କେ ଖୁବ୍ ଭଲ୍ ଲାଗଲା। ଆର୍ କେନ୍ତା ସେ ବେଲେ ନାଇଁ କହେବାର୍ ଯେ ତମେ ରୁହ କି କାଣା ବୋଲିକିନା? ହେଟା ଭିଡିଓ ନେ କହୁଛନ୍, ସମଝେ, ତମେ ଜାନି ନି ପାରବାର୍। ଓହୋ। ମୁଇଁ ଥିଲେ ତ ନିଜେ ତମେ ରହେବେ ଆପଣ, ଆଉ ହେଥିରେ କାଣା ଅଛି? ଯାଇ ଅଶୋକ ତାଇଁ। ହଁ, ମୁଇଁ ଡବା, ମୁଇଁ ଡବା। ଇଞ୍ଜିନ୍ ଯେନ୍ ବାଟେ ଚାଲଲା, ଡବା ସିଆଡ଼େ ଯିବା। ଆର୍ ମୁଇଁ ଡିଜେଲ ପକାବି ହୋ। ନା, ଏଇଟା ପାଇଲଟ। ଏଇଟା ପାଇଲଟ ହୋ, ପେଡ଼ ବାଲା। ଆଗାଡ଼କେ ନର୍ଦା ବି ନା। ତ ଦେଖିଲେ ଫ୍ରେଣ୍ଡସ୍, ଆଜିର ଭିଡିଓ ନିହାତି ସମସ୍ତଙ୍କୁ ପସନ୍ଦ ଲାଗିଥିବା, ସମସ୍ତଙ୍କୁ ଭଲ ଲାଗିଥିବା। ଆଉ ଆଜିର ଭିଡିଓ ଏତ୍କିରେ ରଖମା। ଆଉ ଚ୍ୟାନେଲକେ ଯଦି ଫାର୍ଷ୍ଟ ଟାଇମ୍ ଆସିଛନ୍, ସବସ୍କ୍ରାଇବ୍ କରିଦେବେ, ଭିଡିଓ ଯଦି ଭଲ ଲାଗିଛେ ଲାଇକ୍ କରିଦେବେ, ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରିବେ। ଆପଣମାନଙ୍କର ଭଲ ପାଇବା, ଆପଣମାନଙ୍କର ଆଶୀର୍ବାଦ କଳାକାର ପ୍ରତି। ଭଲ ନାଇଁ ଲାଗଲେ ବି ଲାଇକ୍ କରବେ କେ? ଟିକେ ଜୋର ସେ କୁହନୁ। ଭଲ ନାଇଁ ଲାଗଲେ ବି ସବସ୍କ୍ରାଇବ୍ କରବେ, ହେଲା। ଠିକ୍ ଅଛେ ଫ୍ରେଣ୍ଡ, ଆମର ଏନ୍ତା ସବୁ କଳାକାର ପ୍ରତି ଆପଣମାନଙ୍କର ଆଶୀର୍ବାଦ, ଆପଣମାନଙ୍କର ଭଲ ପାଇବା ସବୁବେଳେ ରଖିଥିବେ। ରହିଲୁ ଫ୍ରେଣ୍ଡସ୍, ନମସ୍କାର, ଜୟ କଳା, ଜୟ କଳାକାର।